ରାଧେ କୃଷ୍ଣା ଭକ୍ତବୃନ୍ଦ, ଆଏଜ୍ ଆମେ ଜାନ୍ମା ଯେ ଆମେ ଆମର୍ ମନ୍‌କେ କେନ୍ତା କରି ଭଲ୍ କରି ରଖିପାର୍ମା ଆଉ ମନ୍‌କେ କେନ୍ତା କଣ୍ଟ୍ରୋଲ କର୍ମା, ସେ ବିଷୟରେ ଆଜ୍ କିଛି ଜାନ୍ମା। ଯେତେ ମୁଇଁ ଜାନିଛେଁ, ସେତେ ମୁଇଁ ବତାବାର୍ ଲାଗି ଚେଷ୍ଟା କରୁଛେଁ। ଆଉ ଯେତେ ଜାନିଛେଁ, ଯେତେ ଶିଖିଛେଁ, ସେଟା ହିଁ ବତାବି। ଆଉ ଚାଲ, ଆଗକେ ଭିଡ଼ିଓକେ ଆମେ ଦେଖୁଁ। ଭିଡ଼ିଓଟା ଲାଷ୍ଟ ଯାକ ଦେଖବ, ଆଉ ଭିଡ଼ିଓକେ ତୁମର୍ ନିଜର୍ ଘରେ ଘରେ କିନି ସେୟାର କରବ, ନିଜର୍ ଘରେ ସାଙ୍ଗସାଥିକେ ସେୟାର କରବ, ଲୋକ୍ ବି ଜାନିପାରବେ। କାଏଁଯେ ବଏଲେ କିନି ଏଖେନ୍ ଏନ୍ତା ସମୟ ଆସିଗଲାନ ଯେ ଆମେ କେନ୍ଟା ଭଲ୍ ଆଉ କେନ୍ଟା ମନ୍ଦ ହେ କିନି ସେଟା ଆମେ ଜାନି ନି ପାରବାର୍। ଜାନି ନି ପାରବାର୍ ଦ୍ୱାରା କିନି କାଣା ହଉଛେ, ଆମର୍ ଘରର୍ ପରିବାରରେ କଲହ ଲାଗି ଯାଉଛେ ଆଉ ବହୁତ ଅଶାନ୍ତି ବି ହଉଛେ। ସେଥିର୍ଲାଗି କିନି ହମକେ ଜାନବାର୍ ଜରୁରୀ ଏ। ଇ ଯେନ୍ ମୁଇଁ ଭିଡ଼ିଓଗୁରା, ଇ ଯେନ୍ ଜାଗ ହିନ୍ଦୁ ଜାଗନେ ଯେନ୍ ଭିଡ଼ିଓଗୁରା ମୁଇଁ ଛାଡ଼ୁଛେଁ, ଇ ଭିଡ଼ିଓଗୁରା ସବୁ ସେୟାର କରବ ଆଉ ଜାନବାର୍ ଲାଗି କୋସିସ୍ କରବ। ମୁଇଁ ଆମର୍ ହିନ୍ଦୁ ଧର୍ମର କିଛି ମୁଇଁ ବତଉଛେଁ ଆଉ ସଚେତନ ବି ମୁଇଁ କରୁଛେଁ ଯେ ଆମେ କେନ୍ତା କରି ଭଲ୍ କରି ରହେମା ଆଉ ଆମର୍ ମହାପୁରୁ ଉପରେ ଆମେ କେନ୍ତା ବିଶ୍ୱାସ, ଦୃଢ଼ ବିଶ୍ୱାସ କର୍ମା ଆଉ ଆଦେ ଭଲ୍ କରି ରହେମା, ଆମର୍ ପରିବାରକେ ବି ଭଲ୍ କରି କର୍ମା। ଯେନ୍ ମଝପନ୍ଥୀନେ ଯେନ୍ ଧର୍ମ ପରିବର୍ତ୍ତନ କନଭର୍ଟ ହେଇଯାଉଛନ୍ କିନି, ସେନୁ କେନ୍ତା ବଚ୍ମା, ସେ ଜିନିଷ୍ଟା ମୁଇଁ ବତାତେ ଯାଉଛେଁ ଇ ଚ୍ୟାନେଲ୍ ମାଧ୍ୟମରେ। ତ ଇଟା ବୋରିଂ ଲାଗୁଛେ ନି ବଲବ, ଆରାମସେ ମନ୍ ଧ୍ୟାନ ଦେଇକରି ଶୁନବ କିନି, କଥାଗୁରା ମୋର୍ ତୁମକେ ମନକେ ଭଲ୍ ଲାଗ୍ବା। ନିଜେ ଶୁନ, ନିଜର୍ ପରିବାରକେ ଶୁନ, ନିଜର୍ ଆଖର୍ ପାଖର୍ ଯେ ଯାହାକେ ତୁମେ ଟିକେ ଭଲ୍ ମାନସ, ତାହାକେ ବି ସେ ଜିନିଷ୍ଟା ଶୁନ। ହେଲା, ଚલો ଆମେ ଆଗକେ ଯିମା। ଦେଖ, ମନ୍‌ଟା ଗୁଟେ ଏନ୍ତା ଗୁଟେ ଚଞ୍ଚଳା ଏ ଯେ ଆମେ ଯଦି ତାହାକେ କିନି କଣ୍ଟ୍ରୋଲ ନି କର୍ମା, ଆଉ ତାହାକେ ଆମର୍ ବସ୍‌ରେ ଯଦି କର୍ବାର୍ ଲାଗି ଚେଷ୍ଟା ନି କର୍ମା କିନି, ହମକେ ଗଲତ୍ ରାସ୍ତାରେ ହିଁ ପଠେଇଦେବା। ଜାନଲ, ଯେନ୍ତା ଗଲତ୍ ରାସ୍ତା ବୋଲି ଦେଖ, ଏଖେନ୍ ଗୁଟେ ହମକେ ଧର, ଗୁଟେ ଘରକେ ଯାଇଛୁଁ, ଗୁଟେ ଘରକେ ଗଲା, ସେଠାନେ ଟଙ୍କା 500 ଟଙ୍କା ସେନେ ପଡ଼ିଛେ। ବେଲେ ଆମର୍ ମନ୍ କାଣା କହେବା? ସେ ଦେଖବା, ଆଏଖ୍ ତ ଦେଖି ପକାବା, ହେଲେ ମନ୍ କାଣା କହେବା? ସେ ପଇସାଟା ଆମେ ଆନି ପକଉଁ ଯେ ଆମେ ଅମକା କର୍ମା କି ଢିମକା କର୍ମା କି ଚାନ୍ଦି କର୍ମା କି ଭୋଗ କର୍ମା, ଯେନ୍ଟା ବି, କିନ୍ତୁ ପଇସାଟା ଆନି ପକଉଁ କହେମା। ପଇସାକେ ଆନି ପକାମା। ଆନି ପକାମା ବୋଲେ ଯଦି ସେ ଘରର୍ ଲୋକ୍ ଯଦି ଜାନି ପକାଲେ, ଦେଖି ପକାଲେ, ଜାନି ପକାଲେ ବୋଲେ ମାର୍ କେନ୍ତା ପଡ଼ବା କି? ଗୋର୍ ଲାଗବେ, ପିଟବେ ଭି, ଆର୍ ନାହେଲେ ଆଉ ନେକ୍ସଟ ଟାଇମ୍ ତମକେ ଡାକନ୍ ଭି ନି। ଇ ଜିନିଷ୍ଟା ହଉଛେ, ପ୍ରାୟ ହେସି। ତ ସେଥିର୍ଲାଗି ସେ ମନ୍ ଦେଖ, ମନ୍ ଉପରେ କେତେକନ୍ ବି କଣ୍ଟ୍ରୋଲ ନି। ଆଜ୍ ଇଟା ମନ୍ ଲାଗଲା, କାଏଲ୍ କିନି କେନେ ଗୁଟେ ନନି ଛୁଆଟେ ଆଉଥିବା, ସେଟାକେ ଦେଖିକରି ସେ ତାର୍ ଉପରେ ଭି ମନ୍ ଲାଗିଯିବା, ଆଉ ସେନେ ଭି ସେ ଗଲତ୍ ରାସ୍ତାରେ କେ ଯିବାର୍ ଲାଗି ଚେଷ୍ଟା ହେବା। ସେନୁ କେନେ ଦେଖମା କାହାର୍ ସମ୍ପତ୍ତି ପଡ଼ିଛେ, କାହାର୍ ଧନ ପଡ଼ିଛେ, କାହାର୍ ଗାଡ଼ି ଅଛେ, କାହାର୍ ମଟର୍ ଅଛେ, କାହାର୍ କେତେ ପ୍ରକାରର୍ ଅଛେ, ସେ ଜାଗାକେ ଆମେ କିନି ପହଞ୍ଚିକରି କିନି ସେନେ କିନି ଆମେ ତାକେ ଯେନ୍ତା ହେଲେ ବି ଖରାପ୍ କରବାର୍ କି ନଷ୍ଟ କରବାର୍ ଚେଷ୍ଟା ଆମେ କରିକରି କିନି ତାକେ ଇଏ କରସୁଁ। ବେଲେ ଇ ଜିନିଷ୍ଟା କିନି ମନ୍ କିନି ଏନ୍ତା ଯଦି ଆମେ କଣ୍ଟ୍ରୋଲ ନି କର୍ମା ବେଲେ ଇ ଜିନିଷ୍ଟା ସେ ପଠାବା। ବେଲେ ଯାହାର ଘରେ କିନି ବାତାବରଣ ଠିକ୍ ଥିବା, ସେ ତାକର୍ ଘରେ କିନି ତାକର୍ ଘରର୍ ସଭେ କିନି ସେ ବାତାବରଣ ନେଇକିରି ଅନୁଯାୟୀ କିରି ସେଟା ସେମାନେ କରସନ୍। ଯେନ୍ତା ମୋର୍ ନିଜର୍ କଥାଟା କହୁଛେଁ, ମୋର୍ ବାପା ମା ସେମାନେ ମହାପୁରୁ ଭଜନ କରୁଥିଲେ, ମହାପୁରୁଙ୍କର୍ ସେବା କରୁଥିଲେ, ଆଉ ଲୋକ୍ ଆସ୍ଲେ, ଲୋକଙ୍କର୍ ସେବା କରିକିରି ତାଙ୍କର୍ ନାଁ କମେଇକିରି ଯେ ସେମାନେ ଯାଇଛନ୍। ବେଲେ ସେଟା ମୁଇଁ ଦେଖିକିରି କିନି ମୁଇଁ ବି ସେଟା ଚେଷ୍ଟା କରୁଛେଁ ଯେ ମୁଇଁ ବି କେନ୍ତା ପାଞ୍ଚ ଲୋକକେ ମୁଇଁ ଭଲ୍ କରବି, ଭଲ୍ ରାସ୍ତାରେ ରହେବି। ଯେନ୍ତା ମୋର୍ ବାପା ମା ଭଲ୍ ରାସ୍ତାରେ ଥିଲେ, ସେନ୍ତା ମୁଇଁ କେନ୍ତା ଭଲ୍ ରାସ୍ତାରେ ରହେବି, ପାଞ୍ଚ ଲୋକର ସେବା କରବି, ସେଟା ଚିନ୍ତାଧାରା ମୋର୍ ଅଛେ। ଆଉ ଘରେ ଧର ଦେଖ, ନିଜର୍ ବାପା ମା ମଦ୍ ପିଉଥିବେ, କୁସ୍ନା ପିଉଥିବେ, ଗଞ୍ଜେଇ କରୁଥିବେ, ହାଫୁ କରୁଥିବେ, ନିଜର୍ ବାପ୍ ଥିବା ଯେ ସେ ତାର୍ ଝି, ସେ ତାର୍ ପୁଅ, ସେ ତାର୍ ଝି, ନିଜର୍ ମା ଥିବା ସେ ହିସାବ୍। ବେଲେ ଯଦି ହେନ୍ତା ହେଲେ ସେ ଘରେ ଯେନ୍ ଛୁଆଟେ ହେବା, ସେ ଛୁଆ ବି ତ ହେଟା ନେଇକିରି ହେବା। ଆଉ ଯଦି ଜାନି ପକାଲା ଘରେ ଯେ ସେ ତାର୍ ମା ବୁଆ ଏନ୍ତା ହଉଛନ୍ ବୋଇଲେ ସେ ଛୁଆ ବି ତ ଆଉ ନି ସୁଧରେ, ସେ ବି ସେ ରକମ୍ କରି ବସ୍ବା। ବୋଇଲେ ସେଥିର୍ଲାଗି କିନି ଆମେ ଚେଷ୍ଟା କର୍ମା ଯେ ଆମର୍ ପରିବାରରେ ଆମେ କେନ୍ତା କଣ୍ଟ୍ରୋଲ୍ କର୍ମା, ମନ୍କେ କେନ୍ତା କଣ୍ଟ୍ରୋଲ୍ କର୍ମା। ମନ୍କେ କଣ୍ଟ୍ରୋଲ୍ କର୍ବାର୍ ହେଲେ କିନି ବହୁତ୍ ଜପ୍ ତପ୍ କରି ଲାଗ୍ବା। ଏଟା ମେନ୍ ଜାନିଥ, ଜପ୍ ତପ୍ କରି ଲାଗ୍ବା। କେନ୍ତା ଜପ୍ ତପ୍ କର୍ମା, ସେଟା ଆମେ ସେ ବିଷୟରେ ଜାନ୍ମା ଏଖେନ୍। ଦେଖ, ପହେଲା ତ ଭଗବାନଙ୍କର ନାମ ସବୁବେଲେ ଉଚ୍ଚାରଣ କରବାର୍ କଥା ପ୍ରେମରେ। ଯେନ୍ ମହାପ୍ରଭୁଙ୍କର ନାମ ଉଚ୍ଚାରଣ କର୍ମା, ତାହାକୁ ଜପ୍ କର୍ମା, ତାହାକୁ ଧ୍ୟାନରେ ଆନ୍ମା, ହେଲେ କିନି ନିଜର୍ କିନି ଦେହେଟା ଅଲଗା ଲାଗ୍ସି, ମାଇଣ୍ଡଟା ଅଲଗା ରହେସି, ଖରାପ୍ ବ୍ୟବହାର୍କେ ଯାଏନି, ମାଇଣ୍ଡଟା ବି ଭଲ୍ ରହେସି। ଆଉ ମହାପୁରୁଷ ସେବାରେ ସବୁବେଲେ ଇଚ୍ଛା ହେସି। ଖରାପ୍ କାହାରି ଯଦି ଝି ବେଟି ଦେଖମା ହେଲେ ବି କିନି, ଇଟା ଗୁଟେ ବହେନ୍ଟେ କି ମା, ଏଟା ଗୁଟେ ଛୋଟ୍ ମା, ଏଟା ଗୁଟେ ବହେନ୍ଟେ, ଏଟା ଗୁଟେ ସିଷ୍ଟର୍ ଏ, ଏଟା ଗୁଟେ କାକି, ଏଟା ଗୁଟେ ବହୁ ଏ, ଏନ୍ତା ଗୁଟେ ସମ୍ମାନ ଆକାରରେ ସେ ମୁହଁନୁ, ମନ୍ନୁ ବାହାରବା ସେଟା। ଯଦି ଆମେ ନାମ୍ ଜପ୍ କରୁଥିମା ହେଲେ, କୀର୍ତ୍ତନ କରୁଥିମା, ନାମ୍ କରୁଥିମା ବେଲେ ମନ୍ଟା କଣ୍ଟ୍ରୋଲ୍ ଆଏସି, ମନ୍ଟା ଯହିଁ ତହିଁ ଭାଗେନି, ମନ୍ଟା ଲାଇନ୍ରେ ଥିସି, ଅନ୍ଲାଇନ୍ରେ ଯାଏନି। ଆଉ ଚେଷ୍ଟା କର୍ମା ଯେ ଆମେ ବେଲ୍ବୁଡ଼ା ହଉ କି ସକାଲୁ ହଉ, ସକାଲେ ଆମେ ଚାଷୀବାସୀ ଲୋକ୍, ସକାଲେ ହଉ ନି ହଉ ବେଲ୍ବୁଡ଼ା ଆରାମସେ ଆସିକରି ବସ। ସନ୍ଧ୍ୟା ଦେଲା ଟାଇମ୍ରେ କିନି ମାଲା ଗୁଟେ ଘିନିକରି ଆନବାର୍ କଥା। ସେ ମାଲାରେ 108ର ରୁଦ୍ରାକ୍ଷ ମାଲା ହଉ କି ତୁଲସୀ ମାଲା ହଉ, ଯେନ୍ଟା ବି ହଉ, ସେଟା ଥିବାର୍ କଥା। ସେଠାନେ କିନି ଆମେ ନାମ୍ ଜପ୍ କରବାର୍ କଥା। ସେ ମାଲାକେ ଦେଇକିରି ନାମ୍ ଆମେ ଜପ୍ କରବାର୍ କଥା। ହେଲେ କାଣା ହେସି, ଭଗବାନ ଆମକେ ପ୍ରସନ୍ନ ହେସନ୍, ମନ୍ଟା ଶାନ୍ତି ଲାଗ୍ସି। ଯେନ୍ଟା କି ମତେ ଲାଗ୍ସି, ମତେ ମନ୍ଟା ଯେନ୍ତା ମୋର୍ ଶାନ୍ତି ଲାଗୁଛେ, ମୁଇଁ ଧ୍ୟାନ୍ କରୁଛେଁ ଭଗବାନ୍କେ ସଦାବେଲେ। ପାଞ୍ଚ ଲୋକ୍ କେନ୍ତା ଭଲ୍ ରହେବେ, ତୁମର୍ ମନ୍ଦିର୍ରେ ଭଲ୍ ରହେବେ, ପାଞ୍ଚ ଲୋକ୍ କେନ୍ତା ଠିକ୍ ହିସାବରେ ରହେବେ, ସେ ହିସାବରେ ମୁଇଁ ଯେନ୍ତା ଚିନ୍ତାଧାରା କରୁଛେଁ, ମହାପ୍ରଭୁ ମତେ ସେ ହିସାବରେ ନଉଛନ୍, ବାଟ୍କେ ଆନୁଛନ୍। ତ ସଭେ ଯଦି ଆମେ ଧ୍ୟାନରେ ରହେମା, ହେଲେ କିନି ଭଗବାନ୍ ସଦ୍ଗତି ମାର୍ଗଟା ହମ୍କେ ଦେଖାତେଲ୍ ଯିବେ। ଆର୍ ଯଦି ହେ ଧ୍ୟାନରେ ରହେମା, ସକାଲ୍ ପାହିଲେ କୁକୁରା ଗୁଟେ ମାରତି, ବେଲ୍ ବୁଡ଼ଲେ ଅଣ୍ଡା ଦୁଇ ଚାରିଟା ଆନତି, କୁକୁରା, ଝୁରି, ଅଣ୍ଡା, ମାଛ୍, ଯଦି ଇ ଚିନ୍ତା ଆମେ ଯଦି କର୍ମା କିନି, ରଏବାର୍ ହେଲେ ଖାଲି ବନ୍ଦ କରିଦେମା, କି ମହାପ୍ରଭୁଙ୍କର୍ ବାର୍ ହେବା ତ ମଙ୍ଗଳବାର୍ ଏ, ବଜରଙ୍ଗବାଲିର ବାର୍ ଏ ବନ୍ଦ କରିଦଉଁ, ସୋମବାର୍ ଏ ମହାଦେବ୍ର ବାର୍ ଏ ବନ୍ଦ କରିଦଉଁ, ବାକି ଦିନେ ତ ଚଲୁଛେ। ଯଦି ଏନ୍ତା ଯଦି ଚିନ୍ତାଧାରା କର୍ମା କିନି, ହେଲେ ବହୁତ କିଛି କି ଅସୁବିଧା ହେଇଯିବା, ବହୁତ କିଛି ଅସୁବିଧା ହେଇଯିବା। ପାପଟା ବଢ଼ିଯିବା, ପୁଣ୍ୟଟା କମିଯିବା ଯେତେଖୁନ୍ କିନି, ହେଲେ ହମ୍କେ ଦୁଃଖ ଗୁରା କିନି ଗ୍ରାସ କରବା, ବହୁତ ଦୁଃଖ ଗ୍ରାସ କରବା। ଏଖେନ୍ ଯେନ୍ ସୁଖ୍ ଟିକେ ମିଲୁଛେ, ପୂର୍ବ ଜନମର କେନ୍ କର୍ମ ଆମେ କରିଛୁଁ, ସେଥିଲାଗି ଇ ସୁଖଟା ମିଲୁଛେ। ବେଲେ ଇ ଜନମରେ ବି ଆମେ ଯଦି କିନି ହେନ୍ତା ପୁଣ୍ୟ କାମ୍ ଯଦି ଆମେ କର୍ମା ହେଲେ କିନି, ସେଇ ଜିନିଷଟା ହମ୍କେ ବଜାୟ ରଖବା, ମହାପ୍ରଭୁ ହାତେ ପାଦ୍ ତଲ୍କେ ଆମେ ଯାଇପାର୍ମା। ଆର୍ ଯଦି ଆମେ କିନି, ଓଃ, କେନ୍ ମହାପ୍ରଭୁ ଦେଖୁଛେ କି, ଓଃ, କେନ୍ ମହାପ୍ରଭୁ ଜାନୁଛେ କି ଯଦି ବଏଲା କିନି, ବେଲେ ସବୁ ଜିନିଷ୍ କିନି ଠୋଲ୍ ହେତେଲ୍ ହେତେଲ୍ ଯିବା। ଯେତେଖୁନ୍ ବାହାରବା କିନି, ଯେତେଖୁନ୍ ବାହାରବା, ସେତେଖୁନ୍ କିନି କେନ୍ସି ଜିନିଷ୍ ଆଉ ଶୁନତ୍ ନି। କାଏଁ ଯେ ଆମେ ନିଜେ ତ ଅପକର୍ମ ମାନେ କରୁଛୁଁ, ଭୁଲ୍ ମାନେ କରୁଛୁଁ, ମହାପ୍ରଭୁ ଶୁନବେ କେନ୍ଦନୁ? ବେଲେ ଆମେ ଚେଷ୍ଟା କରୁଁ, ବାରମ୍ବାର ଚେଷ୍ଟା କରୁଁ ଯେ କିନି କେନ୍ତା କରି ମହାପ୍ରଭୁ ନାମକେ ଜପ୍ କର୍ମା, ଜପ୍ କରିକିରି ଧ୍ୟାନ କରିକିରି ମହାପ୍ରଭୁ, ଖାଲି ମହାପ୍ରଭୁ ଧ୍ୟାନରେ ରହେମା। ନିତ୍ୟ କର୍ମ କାମ ବୁତା କର୍ଲା, ଆସ୍ଲା, ଭଗବାନର ଜପ୍ରେ ଟିକେ ରହେବାର୍ କଥା। ଆମେ ତ ସର୍ବାଙ୍ଗେ ଦିନଟେ ରାତିଟେ ନେ ବି ଘାଏ ବି ରାମ ଭି ନି କହେବାର୍ କି କୃଷ୍ଣ ଭି ନି କହେବାର୍ କି କିଛି ନି କହିପାରବାର୍। ବେଲେ ଆମେ ଚିନ୍ତା କର୍ମା ଯେ କିନି କେନ୍ତା କରି ଆମେ କହେମା, ସେଟା କହେମା ହେଲେ ଆମର୍ କିନି ମନ୍ଟା ଆମର୍ କଣ୍ଟ୍ରୋଲ୍ ଆସ୍ବା, ମହାପ୍ରଭୁ ଆମକେ ସତ୍ ମାର୍ଗରେ ନେବେ। ନାଇଁହେଲେ କିନି ମନ୍କେ କଣ୍ଟ୍ରୋଲ୍ କରବାର୍ ଲାଗି ବହୁତ କଡ଼ା ଏ। ବଡ଼େ ବଡ଼େ ଋଷି ତ କଣ୍ଟ୍ରୋଲ୍ କରି ନି ପାରଲେ ମନ୍ଟାକେ। କେନ୍ତା ବେଲେ ଦେଖ, ବଡ଼େ ବଡ଼େ ଋଷି ଥିସନ୍, ଜପ୍ କରୁଥିସନ୍, ବେଲେ କିନି ଇନ୍ଦର୍ ରଜା ଯେନ୍ ଥିସି କିନି, ତାକର୍ ରମ୍ଭା, ଉର୍ବଶୀ, ମେନକା, ଇଗୁରା ଅଛନ୍ ନ, ତାକର୍ ଇଏଗୁରା, ସେଗୁରାକେ ପଠେଇ ଦେଇକରି କିନି ଜପ୍ ତପ୍ ଭଙ୍ଗ କରି ଦଉଛନ୍। ହେତ୍କି ବଡ଼୍ ଆମେ ଜପ୍ ତପ୍ କରି ନି ପାରୁଁ, କିନ୍ତୁ ନାମ ଭଜନଟା ତ କରି ପାର୍ମା ନା। ନାମ କରିପାରମା। ମାଲା 108ଟା ଥିବା, ମାଲା ଦୁଇ ତିନ୍ ଥର୍ ମହାପ୍ରଭୁ ନାମକେ ବେଲେ ବୁଲେ ଜପ୍ କର୍ମା, ସେଥି ବି ପୁଣ୍ୟ ଅଛେ, ସେଥି ବି ଆମକେ ସତ୍ ମାର୍ଗଟା ଅଛେ, ପାଇପାରମା। ହେଲା, ଏତ୍କି ଆଜ୍ ବତଉଛେଁ, ଫିର୍ ନେକ୍ସଟ ଭିଡ଼ିଓରେ ଫିର୍ ଆମେ ଜାନ୍ମା। ଆଉ ରାଧେ କୃଷ୍ଣ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର।